Hello guys, Jay Jagannath. Welcome to my mini vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆଉ କେଁ କରବି, ମୋର୍ ପାପାର ଟିକେ ଦିହ ଭଲ୍ ନାଇଁନ, ସେଥିର୍ଲାଗି ମୁଇଁ ଭିଡ଼ିଓ ବି ବେଶୀ ବନେଇ ନାଇଁ ପାରବାର୍। ଆଉ ଦେଖୁନ୍, ଏଜକା ଏଟା ମୁଇଁ ଏଟା ବାସି ପଖାଲ୍ ଗୁଡ଼ା ବାଢ଼ିଛେଁ। ଆଉ ଆଜି ତ ଆକ୍ଚୁଆଲି ପଖାଲ୍ ଦିବସ ଏ, ସମସ୍ତଙ୍କୁ ହ୍ୟାପି ପଖାଲ୍ ଦିବସ। ଆଉ ସେଟା ମୁଇଁ ମିକ୍ସଚର୍, ତାପରେ ଖଟା ଟିକେ, ତାପରେ ପିଆଜ୍ ଆଉ ବଡ଼ି ନେଇଥିଲି, ଆଉ ସେଟାକେ ଚିଟକିଛେଁ ମିର୍ଚା ଟିକେ ଦେଇକରି, ଆଉ ବହୁତ ଟେଷ୍ଟି ଲାଗୁଛେ। ଆଉ ଦେଖୁନ୍, ତାର୍ ପରେ ମୁଇଁ ସେଟା ଖାଇସାରିଲି ଏଟା। ତାପରେ ମା ଘରେ ଏଟା ଲିଆ ବଡ଼ି ଛାନୁଛନ୍। ଆଉ ଲିଆ ବଡ଼ିଟା ପୁରା ବହୁତ ବଢ଼ିଆ ହେଇଛେ, ଦେଖୁନ୍। ଦେଖୁନ୍, ଲିଆ ବଡ଼ିଟା ବଢ଼ିଆ ହେଇଛେ ପୁରା ବହୁତ। କେତେ ବଢ଼ିଆ ହେଇଛେ ଦେଖୁନ୍ ଲିଆ ବଡ଼ି ପୁରା। ଆଉ ଏଟା ମା ଘରେ ଲିଆ ବଡ଼ି ଛାନୁଛନ୍। ଆଉ ଦେଖୁନ୍, ମୁଇଁ ଆପଣଙ୍କୁ ପୁରା ଦେଖଉଛେଁ, ଦେଖୁନ୍ ପୁରା କେନ୍ତା ମସ୍ତ ହେଇଛେ, କ୍ରିସ୍ପି ପୁରା। ଖାଲି ନୁନ୍ ଟିକେ ବେଶୀ ହେଇଯାଇଥିଲା। ତାରପରେ ଏଟା ଦେଖୁନ୍, ବଡ଼ି ଭାଜି ଦେଇଥିଲି, ଆଉ ବଡ଼ିକେ ମାନେ ଟିକେ ହେମଦସ୍ତାରେ ଚୁପି ଦେଲି। ତାରପରେ ଦେଖୁନ୍, କଢ଼େଇ ବସେଇ ଦେଇଛେଁ, ଆଉ ତେଲ୍ ଦେଇଦେଲି, ତାରପରେ ଜିରା ଟିକେ ଦେଇଦେଲି। ସୁରଷୋ ନାଇଁ ଥାଇ ଆଜକା, ବେଲେ ଫିର୍ କେତେ ସୁରଷୋ ଆନି ବଲମୁ ନା, ବଲି ଥାଉ ବଲି। ଆଉ ଦେଖୁନ୍, ତାପରେ ପିଆଜ୍ କାଟିକି ରଖିଥିଲି, ତାପରେ ପିଆଜ୍ ସାଙ୍ଗେ ମିର୍ଚା ବି ଦେଇ ଦେଇଥିଲି ଶୁଖାଟା, ଆଉ ପିଆଜ୍‌କେ ଦେଖୁନ୍ ଲଗେଇଦେଲି। ତାରପରେ ପିଆଜ୍ ଟିକେ ଯେନ୍ତା ଭାଜି ହେଇ ଆସ୍ଲା, ବେଲେ ମୁଇଁ ସେଥିନ୍ ତାରପରେ ପାତଲଘଣ୍ଟାକେ ଦେଇନେଲି। ଦେଖୁନ୍, ଆଉ ପାତଲଘଣ୍ଟା ତିନିଟା ଆନିଥିଲି, ଆଉ ତାରପରେ ପାତଲଘଣ୍ଟାକେ ସେଥିନ୍ ଦେଇଦେଲି। ତାରପରେ ଏଇଟା ବହଲ୍ ଫୁଲ୍ ଭିଲ୍ ଧୁଇକରି ରଖିଥିଲୁ, ଆଉ ଏଇଟା 2 ନମ୍ବର୍ ଥର ଆମେ ଖାଉଛୁଁ ବହଲ୍ ଫୁଲ୍। ଆଉ ଭଲ୍ ଲାଗ୍ସି, ମିଲୁଛେ ବେଲେ ଆନିକରି ଖାଇ ଦଉଛୁଁ। ଦେଖୁନ୍, ବହଲ୍ ଫୁଲ୍ ଦେଇଦେଲି, ଆଉ ତାପରେ ଫେର୍ ନୁନ୍ ଟିକେ ଦେଇଦେଲି। ଆଉ ଘାଟି ଦେଲି ଟିକେ, ପାଏନ୍ ଟିକେ ଦେଇଦେଲି ସିଝବା ବୋଲିକରି, ବେଶୀ ପାଏନ୍ ନାଇଁ ଦେଇ। ଝିଟି ଝିଟି କଲେ ପାଏନ୍ ବଢ଼ିଆ ହେସି। ତାପରେ ଥାଲିକେ ଢାବି ଦେଲି। ଦେଖୁନ୍, ପୁରା ହେଇ ଆସ୍ଲାନ, ପାଏନ୍ ଟିକେ ଯେନ୍ ଦେଇଥିଲି, ଦେଖୁନ୍ କେନ୍ତା ବଢ଼ିଆ ହେଇଛେ। ଆଉ ଦେଖୁନ୍, ବହଲ୍ ଫୁଲ୍ ପାତଲଘଣ୍ଟା ଟିକେ ଶୁଖି ବେଲେ ପାଏନ୍ ଟିକେ ତାର୍ ନି ଥେଇନ। ଆଉ ଦେଖୁନ୍, ବହଲ୍ ଫୁଲ୍ ମୋର୍ ରେଡ଼ି ହେଇଗଲା। ଆଉ ଦେଖୁନ୍, ଏଟା ପୁରା ଥୁଥୁଲି ହେଇକି ପଡ଼ିଗଲା ତଲେ, ଭଲେ ତଲେ ସବୁ ନାଇଁ ପଡ଼ିଗଲା। ତାରପରେ ଏଟା ମା ଘରେ ତରକାରୀ କରବାର୍ ଲାଗି ମସଲା କଷୁଛନ୍। ତାରପରେ ଦେଖୁନ୍, ମୁଇଁ ଏଟା ଖାଇ ବସିଛେଁ। ଆଉ ମୋର୍ ଭିଡ଼ିଓଟାକେ ଭଲସେ ଟିକେ ଟିକେ ଦେଖୁନ୍, ଆଉ ଚ୍ୟାନେଲ୍ଟାକେ ଲାଇକ୍ ସବସ୍କ୍ରାଇବ୍ କରୁନ୍। ଆଉ ଆପଣମାନଙ୍କରନୁ ମୁଇଁ ଏତ୍କି ଆଶା କରୁଛେଁ। ଆଉ ଦେଖୁନ୍, ପୁରା କମ୍ କ୍ୱାଣ୍ଟିଟିର ଆଜ୍ ଭାତ୍ ନେଇଛେଁ। ଆଉ ଖୁରିରେ ଖାଇ ଦଉଛେଁ ନ ଆଜକା। ହେଦିନ୍ ଭାତ୍ ଥିଲା ବେଲେ ହେଦିନ୍ ଖାଇଦେମି ନା ବଏଲି। ଆଉ ସେ ପ୍ଲେଟ୍ରେ ବି ମା ହେଟା ଥୁଇଥିଲେ ହେଦିନ୍ ବେଲେ, ହଁ ଦିଅ, ହେଦିନ୍ ଖାଇଦେମି ନା ବଏଲି। ଆଉ ଘରେ ଚଲସି ନ ଯେନ୍ତା ଥିନ୍ ଖାଇଦେଲେ ଭେଲ। ଆଉ ବଢ଼ିଆ ଟେଷ୍ଟ ଲାଗୁଥିଲା। ରହେଲି, ଚ୍ୟାନେଲ୍ଟାକେ ଲାଇକ୍ ସବସ୍କ୍ରାଇବ୍ କରବେ।